ଲିଲି ଲାଇଫଷ୍ଟାଇଲ୍ ବ୍ଲଗ୍ସତେ ଆପଣମାନଙ୍କର ସ୍ୱାଗତ ଅଛେ। ମୋର୍ ଆପଣମାନଙ୍କୁ ନମସ୍କାର। ଆଜକା ମୁଇଁ ରାନ୍ଧୁଛେଁ ଦେଖ, ସକାଲୁ ତ ବୁତା କାମ୍ ସରଲାନ, ମଜା ଧୁଆ ଯେତ୍କି ଘରର୍ ଯେନ୍ ରୁଟିନ୍ ଥିସି, ପୂଜା ପାଠ୍ କରି ସାରଲି। ଆଉ ତୁନ୍ ଶାଗ୍ କାଟବାର୍ ଲାଗି ବସିଛେଁ। ଇଟା ବରରେ ଶାଗ୍, ବରରେ ଶାଗ୍ ରାନ୍ଧୁଛେଁ। ବାଇଗନ୍ ଟିକେ ଟିକେ ବେଶୀ ଦେଇଛେଁ, ବରରେ ଶାଗ୍ ଥି ବାଇଗନ୍ ବେଶୀ ଦେସନ୍। ବାଇଗନ୍ ପାତଲଘଣ୍ଟା ବେଶୀ ଲଦବଦ୍ ନୁ ଦେଲେ ଟିକେ ଭଲ୍ ଲାଗ୍ସି। ଆଉ ମୁଇଁ କର୍ଲା କାଟୁଛେଁ, କର୍ଲା ଆଲୁ ଭାଜ୍ବି। ଆଲୁ ନି ଆନି କରିକରି ଆଲୁକେ ଫେର୍ ନେଇଗଲି ଘରକେ। ଆଉ ଫେର୍ ଦେଖ, କର୍ଲା ଆଉ ଆଲୁକେ ଦୁଇଟା ମିକ୍ସ କରି କରି ଭଜା କରବି। ଆଲୁ କର୍ଲା ଭଜା କରବି ଆଉ ବରରେ ଶାଗ୍ ରାନ୍ଧମି, ଟମାଟର୍ ଖଟ୍ଟା କରବି ଆଉ ଖିଚଡ଼ି କରବି। ଆଜ୍ ମୁଇଁ ଆପଣମାନଙ୍କୁ ଦେଖାବି ଖିଚଡ଼ି ରାନ୍ଧବି କେନ୍ତା ଯେ। ଆଉ କର୍ଲାକେ କାଟି ସାରଲିନ, ଫେର୍ ଟିକେ କାମ୍ ପଡୁଥିସି ବେଲେ ଥର୍ ଥର୍ ଉଠବାର୍କେ ଲାଗ୍ସି। କର୍ଲା ଭାଜବାର୍ ଲାଗି ଇହାଦେ ରେଡ଼ି କରିଦେଲିନ। କୁକର୍ ଥି ମୁଇଁ ବରରେ ଶାଗ୍କେ ସିଝେଇ ଦେଇଛେଁ, ଆପଣମାନଙ୍କୁ ଦେଖେଇ ନି ପାରଲି ହେଟା। ଆଉ ଇଟା ଆଲୁ ଆଉ କର୍ଲାକେ ଭଜା କରୁଛେଁ। ଆଉ ଝୁନଗା ବି ଦେବି ବରରେ ଶାଗ୍ ଥି, ସେଟା ଝୁନଗାକେ ବି ସିଝେଇ ଦେଇକି ରଖିଦେଇଛେଁ। ଝୁନଗା, ବାଇଗନ୍ ଆଉ ପାତଲଘଣ୍ଟା ଦେଇକରି ଟିକେ ଲଦର୍ ବଦର୍ ରାନ୍ଧଲେ ବରରେ ଶାଗ୍ଟା ଭଲ୍ ଲାଗ୍ସି। ଆଉ ଦେଖ, ମୁଇଁ କର୍ଲା ଆଲୁ ଥି ହଲ୍ଦି, ମିର୍ଚା, ନୁନ୍ ଆଉ କରି ଦେଇ ଦେଉଛେଁ। ଆଉ ସେଟାକେ ଢାପି ଦେବି। ସ୍ୱାଦ ଅନୁସାରେ ନୁନ୍ ଦେଇ ଦଉଛେଁ। ଆଉ ସେଟା ତ ଧୀରେ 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 କରି ଗ୍ୟାସ୍ ଥି ଧିମି ଆଁଚ୍ ଥି ସେଟା ଭାଜ୍ବ ବେଲେ ଭଲ୍ ଲାଗ୍ସି। ଆଉ ସାଙ୍ଗେ ସାଙ୍ଗେ ଭାଜି କରି ଛାନି କରି ରଖିଦେଲେ ଭଲ୍ ନି ଲାଗେ। ଆଉ ଲୋକ୍ ତ କର୍ଲାକେ ଛାନସନ୍, ଲେକିନ୍ ମୁଇଁ ନି ଛାନେ। ମୁଇଁ ଏନ୍ତି ଧୀରେ ଧୀରେ ଧିମି ଧିମି ଆଁଚ୍ ଥି ଭାଜ୍ସି ସେଟାକେ, କମ୍ ଆଁଚ୍ ଥି କୁରୁମ୍ କୁରୁମ୍ କର୍ସି। ଆଉ ତେଲ୍ ଥି ଛାନି ଦେବ ବେଲେ ତ ହେଟା ତ ଏସିଡ୍ କର୍ସି ବେଶୀ ଖାଇଦେବ ବେଲେ। ହେଥିଲାଗି ଆମେ ଭଜା କର୍ସୁଁ, ଏନ୍ତା ଛାନୁନି। ଏଟାକେ ଧୀରେ ଧୀରେ କରି ଏଛେନ୍କା ଏଟା ଭଜା ହେବା, ଢାପିଦେଲି। ଆମେ ଚାହା ନି ପିଇଥାଇ ଯେ ଚାହା ପିଇବାର୍ ଲାଗି ଯାଇଛେଁ, ନାସ୍ତା କରବି କହିକରି। ଦେଖୁନ୍, ମୁଇଁ ବସିକରି ଚାହା ପିଉଛେଁ। ଚାହା, ବିସ୍କୁଟ୍ ଆଉ ମୁରକୁ କହେସନ୍, ସେଟାକେ ନାସ୍ତା କରୁଛେଁ। ଆଜ୍ ନାସ୍ତା ସକାଲେ କିଛି ନି ବନେଇ, ଜଲ୍ଦି ଜଲ୍ଦି କାମ୍ କରବ ବେଲକେ ଲେଟ୍ ହେଇଯାଏସି। ଆଉ ଏମାନଙ୍କର ଡ୍ୟୁଟି ଯିବାର୍ ଥିସି ଖାଇକରି, ହେଥିର୍ ଲାଗି। ଏଇଟା ମୁଇଁ ମୁରକୁ ଖାଉଛେଁ, କୁଟୁର୍ କୁଟୁର୍ ଚାବୁଛେଁ। ଆଜି ମୋର୍ ଶାଗ୍ଟା ସିଝିଗଲାନ, ତାକେ ପରଝୁଛେଁ। ତେଲ୍ ଦେଇଦେଲି, ସୁରଷୋ ଦେଇଦେଲି। ବରରେ ଶାଗ୍କେ ପରଝି ଦଉଛେଁ, ସେଥି ପାତଲଘଣ୍ଟା ଦେଇଦେବି, ମିର୍ଚା ଖୁଣ୍ଟି ଦଉଛେଁ। ମିର୍ଚାଟା, ଶୁଖା ମିର୍ଚାଟେ ଦେଇ ଦେଇଛେଁ। ସୁରଷୋ ଫୁଟଲାନ, ଦେଇ ଦଉଛେଁ ଶୁଖା ମିର୍ଚାଟେ, ଟମାଟର ଦେଇକରି ଝପେଇ ଦେମି ଟମାଟରକେ, ପାତଲଘଣ୍ଟାକେ ତ। ତେଲ୍ଟା ମୋର୍ ଜଲ୍ ପୁଡ଼ି ଯାଉଛେ ଲେଖେ। ସାଙ୍ଗେ ସାଙ୍ଗେ ପାତଲଘଣ୍ଟା ଦେଇ ଦଉଛେଁ, ସେଥି ନୁନ୍ ଦେଇଦେବି ଆଉ ଢାପି ଦେବି। ଦେଖ, ମୋର୍ ଏଇଦି କର୍ଲା ଆଉ ଆଲୁଟା ବି ଟିକେ ଟିକେ ହେଇଗଲାନ। ତାକେ ଢାପି ଦେଇଥିଲି ବେଲେ ପାଏନ୍ ବାହାରି ଗଲାନ। ଏଛେନ୍ ବଢ଼ିଆ ଧୀରେ ଧୀରେ ଆଁଚ୍ କରିଦେଇଛେଁ, ସେଟା ସିଝୁଛେ। ଏଥି ନୁନ୍ ଦେଇ ଦଉଛେଁ। ନୁନ୍ଟା ଏତ୍କେ ମାନେ ମସ୍ତ ଭେଦି ଯିବା ସେଥି, ଯେତ୍କି ସ୍ୱାଦ୍ ଲାଗ୍ବା ହେନ୍ତା ନୁନ୍ ଦେସନ୍। ଆଉ ଆମେ ସେନ୍ଧା ନୁନ୍ ଖାଏସୁଁ, ଆଉ ଇ ଆୟୋଡ଼ିନ୍ ନୁନ୍ ଯେନ୍ ମିଲ୍ସି ସେଟା ନି ଖାଉଁ। ସେଟା ବ୍ଲଡ଼୍ ପ୍ରେସର୍ ବଢ଼୍ସି କହିକରି କହେସନ୍। ଇଥି ବ୍ଲଡ଼୍ ପ୍ରେସର୍ ନି ବଢ଼େ, ହେଥିଲାଗି ଆମେ ସେନ୍ଧା ନୁନ୍ କହିକରି ଖାଏସୁଁ। କଲା ନୁନ୍, ସେନ୍ଧା ନୁନ୍ କହେସନ୍ ଯେ ହେ ନୁନ୍ ଖାଏସୁଁ। ଆଉ ମୋର୍ ଆଲୁ ଆଉ କର୍ଲାଟା ବି ଘାଣ୍ଟି ଦଉଛେଁ ଟିକେ ଟିକେ। ଦୁହି ଆଡ଼େ ମୋର୍ ଗ୍ୟାସ୍ ଥି ବସେଇ ଦେଇଛେଁ। ଆଉ ଟମାଟରଟା ବି ସିଝିଗଲାନ। ଏଥି ଆଉ ଟିକେ ଟିକେ ତେଲ୍ ଦେଇଦେମି ବେଲେ ସେଟା ଧୀରେ ଧୀରେ କରି ମାନେ କୁରକୁର୍ କୁର୍ ମାନେ ହେସି, ବଢ଼ିଆ ସିଝି କରି ପୁଡ଼ପୁଡ଼ା ତେଲ୍ ସିଝବା ସେଟା। ଆଉ ତେଲ୍ ବେଶୀ ଦେଇକି ଛାନଲେ ଭଲ୍ ଲାଗେ। ଆଜି ମୋର୍ ବରରେ ଶାଗ୍କେ କୁକର୍ ସିଝେଇଥିଲି, ଏଟାକେ କଢ଼େଇଥି ଦେଇ ଦଉଛେଁ। ଆଉ ସେଥି ନୁନ୍ ଆଘନୁ ଦେଇ ଦେଇଛେଁ। ମୁଇଁ ଝୁନଗାକେ ସିଝେଇକରି ଆଘନୁ ରଖିଥିଲି, ସେ ଝୁନଗାକେ ମିଶେଇକରି ସେଥି ଦେଇଦେବି। ଝୁନଗା ବାଇଗନ୍କେ ବେଶୀ ଟିକେ ଦେବାର୍କେ ଲାଗ୍ସି, ବାଇଗନ୍କେ ବି ଦେଇଛେଁ ଭଲ୍ ମାନେ ଜାନିକରି। ଆଉ ଏଟା ଝୁନଗା ଏ। ଆଉ ଆମର୍ ଆଜ୍ଞାଙ୍କର୍ ଫେଭରେଟ୍ ଶାଗ୍ ଏଇଟା, ବରରେ ଶାଗ୍ କହିକରି। ସେ କିନି ଖାଲି ଶାଗ୍ ପତର୍ ବେଶୀ ଖାଇବାର୍କେ ଇଣ୍ଟରେଷ୍ଟ ନାଇଁ କରସନ୍। କିଛି ଭି ଶାଗ୍ ଦେଇଦିଅ, ଉଇଲ୍ ଶାଗ୍ ଦେଇଦେବ, ଲାଲି ଭାଜି ଦେଇଦେବ, ବରରେ ଶାଗ୍, ସେ ବଜାର୍ ଦିନ ଖାଲି ଶାଗ୍ ପତର୍ ଆନସନ୍, ଆଉ ବେଶୀ ତୁନ୍ ଶାଗ୍ ଥି ଖାଲି ହେଟା ଶାଗ୍ ଆନବେ, ବାଇଗନ୍ ପାତଲଘଣ୍ଟା ଆନବେ। ସେଟା ସିଝେଇ ଦେଲି ନା, ଢାପି ଦଉଛେଁ। ବଢ଼ିଆ ସେଟା ଆଉ ଟିକେ ଲଦବଦା ତେଲ୍ ସିଝିଯିବା ଆଉ ଲୁଟୁର୍ ପୁଟୁର୍ ହେଇଯିବା ବେଲେ ଉତରେଇ ଦେବି। ଇଟା ମୋର୍ କର୍ଲା ଆଲୁଟା ନୁହେ ହୁଏ, ଦେଖୁନ୍, କଞ୍ଚା କଞ୍ଚା ଦିଶୁଛେ ନା। ଇଟା ଧୀରେ ଧୀରେ ଭାଜ୍ବା ହେର୍ ଲାଗି ତାକେ ହେଲେ ହଉଛେ, ତାକେ ହେଲେ ଗ୍ୟାସ୍ କମ୍ କରିଦଉଛେଁ। ବେଶୀ ଗ୍ୟାସ୍ କରିଦେଲେ ସେଟା ମାନେ ଜୁଏ କରିଦେବ ବେଲେ ନି ପୁଡ଼ି ଯାଏସି ତଲ୍ଟା। ଆଉ ମୋର୍ ହେଇଗଲାନ ଇଟା ଲଦର୍ ବଦର୍ କରିକି ହେଟାକେ ଉତରେଇ ଦେବି। ବରରେ ଶାଗ୍ଟା ତ ବଢ଼ିଆ ହେଇଗଲାନ, ଆଉ ଭଲ୍ ବି ଲାଗୁଥିଲା ଆଜକା ଆମର୍ ବରରେ ଶାଗ୍ଟା। ମୁଇଁ କେଭେ ଏନ୍ତା ମନ୍ ନି କରେ ଖାଏବାର୍ ଲାଗି, ଲେକିନ୍ ଆଜକା ଖାଏବାର୍ ଲାଗି ମନ୍ ଲାଗ୍ଲା। ଆଉ ମୁଇଁ ଏଛେନ୍ ରାନ୍ଧୁଛେଁ ଖିଚଡ଼ି। ସାମା ଚାଉଲ୍ କହିକରି ମିଲ୍ସି ପ୍ୟାକେଟ୍ ଥି, 120 ଟଙ୍କା ଲେଖା ତାର୍ କେଜି। ସେଥି ଖିଚଡ଼ି କରବାର୍ ଲାଗି ଇମାନେ ଖିଚଡ଼ି ଖାଏସନ୍, ସୁଗର୍ ଫ୍ରି ଏକା ତ। ମୋର୍ ଶାଶୁ ମା'ଟା ସୁଗର୍ ପେସେଣ୍ଟ ଆନ୍, ଆଉ ଆଜ୍ଞାଙ୍କର୍ ବି ସୁଗର୍ ଅଛେ କହିକରି ହେଥିଲାଗି ଆମେ ସୁଗର୍ ଫ୍ରିର ଚାଉଲ୍ ଖାଏସୁଁ। ମାନେ ଦେଖ, ମୋର୍ ହେଇଗଲାନ ହେଟା। ଦାଏଲ୍ ଦେଇ ଦେଇଛେଁ ସେଥି, ତେଲ୍ ତୁଲା ଦେଇ ଦେଇକରି ଖିଚଡ଼ି ରାନ୍ଧବାର୍ ଲାଗି ରେଡ଼ି ହେଇଗଲାନ। ହଲ୍ଦି ଦେଇଦେଲି, ନୁନ୍ ଦେଇଦେବି, ନୁନ୍‌କେ ବି ଦେଇ ଦଉଛେଁ ସ୍ୱାଦ୍ ଅନୁସାରେ, ଯେତ୍କି ସ୍ୱାଦ୍ ଥିବା। କପେ ଦାଏଲ୍ ଦେବ ବେଲେ କପେ ଚାଉଲ୍ ହେନ୍ତି ଦେଇକରି ଖିଚଡ଼ି ରାନ୍ଧବାର୍‌କେ ଲାଗ୍ସି। ଆଉ ଦୁଇ ଜଣକର୍ ଲାଗି ରାନ୍ଧବାର୍ ବେଲେ ହେତ୍କି ଥି ହେଇଯାଏସି, କପେ ଦାଏଲ୍ ଆଉ କପେ ଚାଉଲ୍ ଥି ତାକର୍ ଦୁଇ ଜଣ ଖାଏବେ କହିକରି। ମୁଇଁ ସେ ଦାଏଲ୍ ଦେଇ ଦେଇଛେଁ, ଏତ୍କେ ଚାଉଲ୍‌କେ ଧୁଇ କରି ସେଥି କୁକର୍ ଥି ଦେଇଦେବି। ଆଉ ପହେଲା ଦୁଇଟା ସିଟି ମାରବାର୍ ଥି ଉତରେଇଦେବ। ଦୁଇଟା ସିଟି ହେଇଗଲେ ସେ ଖିଚଡ଼ି ଭାତ୍‌ଟା ହେଇଯାଏସି। ଆଉ ଖିଚଡ଼ି ଭାତ୍‌ଟା ହେଇ ସାରିଲା ପରେ ଚାଉଲ୍‌କେ ଦେଇ ଦଉଛେଁ। ଆଉ ମାନେ ଖିଚଡ଼ି ହେଇ ସାରିଲା ପରେ ଘିକେ ପରଝି କରି, ମାନେ ଗରମ୍ କରି ଘି, ଆମର୍ ଯେନ୍ ଦେଶୀ ଘି ଅଛେ କି ନି, ସେଟା ଉପରେ ଦେଇଦେବ ବେଲେ ତାର୍ ମହକଟା, ତାର୍ ଟେଷ୍ଟଟା ବଢ଼ି ଯାଏସି ଖିଚଡ଼ିର। ଦେଖୁନ୍, ମୋର୍ ଖିଚଡ଼ିକେ ଆଉ ଟିକେ ହଲେଇ ଦଉଛେଁ ସେଥି, ମାନେ ସାଙ୍ଗର୍ ସମାନ୍ କରି ଦାଏଲ୍ ଆଉ ନୁନ୍ ସବୁ ସମାନ୍ ହେଇଯିବା କହିକରି 2 ଗିଲାସ୍ ପାଏନ୍ ଦେଇଦେମି ସେଥି, 2 ଗିଲାସ୍ ପାଏନ୍ ଢାଲି ଦେବି। ମୋର୍ ଖିଚଡ଼ିର ଟେଷ୍ଟଟା। ଗିଲାସେ ପାଏନ୍ ଦେଲି, ଆଉ ଗିଲାସେ ପାଏନ୍ ଦେଇଦେବି। ଦେଖୁନ୍, 2 ଗିଲାସ୍ ପାଏନ୍ ହେଇଗଲାନ। ଆଉ ଏଟାକେ ଫେର୍ ଟିକେ ଘାଣ୍ଟି ଘୁଣ୍ଟା କରି ଏତ୍କେ କୁକର୍‌ର ମାନେ କଭର୍ କରିଦେବି, ଢାକ୍ନିକେ ଏତ୍କେ ଦେଇଦେବି। ଦେଖୁନ୍, ମୋର୍ ମିଶି ହେଇଗଲା ପୁରା ବଢ଼ିଆ। ଫ୍ରାଏ କରିଦେଇଛେଁ ପହେଲାନୁ ଲେସୁନ୍ ମିର୍ଚା ଦେଇକରି ଆଘୁନୁ। ମତେ ଫେର୍ ପାଏନ୍‌ଟା କମ୍ ଲାଗଲା ବେଲେ ଫେର୍ ପାଏନ୍ ଟିକେ ଦେଇଦେଲି ସେଥି। ଆଉ ଦୁଇଟା ସିଟି ହେବା, ଆଉ କୁକର୍‌କେ ମୁଇଁ ଉତରେଇ ଦଉଛେଁ। ଦୁଇଟା ସିଟି ହେଇଯିବା ମୋର୍। ଆଉ ମୁଇଁ ଆଜକା ବୁରୋ ଆଚାର୍ କରବି କହିକରି ଆପଣମାନଙ୍କୁ ଦେଖେଇଥିଲି। ଇଟା ହଉଛେ ବୁରୋ, ଏଟାକେ ଧୁଇକରି ଶୁଖେଇ ଦେଇଥିଲି, ଦେଖୁନ୍। ଆଉ ଏଇଟା ବେଶୀ କଞ୍ଚା ନିନ କି ବେଶୀ ଶୁଖା ନିନ, ମାନେ ଠିକ୍ ହିସାବ୍ ଥି ଅଛେ। ଆଉ ମୁଇଁ 2 ଚାମୁଚ ହଲ୍ଦି ଦେଇ ଦଉଛେଁ, ଯେତ୍କି ମାତ୍ରା ଥି ହଲ୍ଦି ଦବାରେ ମୁଇଁ 2 ଚାମୁଚ ହଲ୍ଦି ଦେଇ ଦଉଛେଁ, ବେଶୀ ହଲ୍ଦି ନି ଦବାର୍। ଦେଖୁନ୍, ବେଶୀ 2 ଚାମୁଚ ହଲ୍ଦି ଏ। ହଲ୍ଦି ବି ମୋର୍ନ ବେଶୀ ସରି ଯାଇଥିଲା ନା। ଆଉ ଇଟା ମିର୍ଚା ପାଉଡ଼ର୍ ଆଏ। ଆମେ ମିର୍ଚା ପାଉଡ଼ର୍ ବହୁତ କମ୍ ଖାଏସୁଁ। ଦେଖୁନ୍, ମିର୍ଚା ପାଉଡ଼ର୍ 2 ଚାମୁଚ, ବଡ଼୍ ଚାମୁଚ ଥି ଲେଖେ ଦେଇ ଦେଇଛେଁ ଜାନିକରି। ଆଉ ନୁନ୍, ଇ ନୁନ୍‌କେ ମୁଇଁ ଭାଜି ଦେଇଛେଁ। ଯେନ୍ ନୁନ୍‌କେ ଦବ, କେହେନି ବି ଆଚାର୍ ଥି ନୁନ୍ ଦବାର୍‌କେ ଥିସିନି, ସେ ଆଚାର୍ ଥି ଦବାର୍ ପହେଲେ କିନି ନୁନ୍‌କେ ପହେଲା ଭାଜି ଦବ ବେଲେ କେହେନି ବି ଆଚାର୍ ଖରାପ୍ ନି ହଏ। ହେଥିଲାଗି ନୁନ୍‌ଟା କଞ୍ଚା ନି ଥିବା, ନୁନ୍‌ଟା ଭାଜି ଦେଇକରି ଆପଣମାନେ ଦେଇଦଉନ୍, କେଭେ ବି ଆଚାର୍ ଖରାପ୍ ନି ହଏ ସେଟା। ଇଟା ଗୁଟେ ବହୁତ୍ ବଡ଼୍ ମାନେ ଜିନିଷ୍ ଆଏ। କିହେ ବି ଆଚାର୍ ବନଉଛନ୍, ଲେମ୍ବୁ ଆଚାର୍ ବନଉନ୍ କି ଆମ୍ ଆଚାର୍ ବନଉନ୍, ମାନେ କେହେନି ବି ନୁନ୍ ଦେଲେ ହେଲେ ସେ ନୁନ୍‌କେ ଭାଜି ଦେଇକରି ଦବ ବେଲେ କିନି ସେ ଆଚାର୍‌ଟା ତୁମର୍ କେଭେ ଖରାପ୍ ନି ହଏ। ଦେଖ, ମୋର୍ ସେନ୍ତା ନୁନ୍ ଦେଇ ଦେଇଛେଁ। ଆଉ ଇଟା କାଁଚର ବର୍ନି ଏ, କାଁଚର ବର୍ନି ଥି ଭରି ଦଉଛେଁ। 2-4 ଦିନ୍ ଖରା ଥି ଦେଖାବି, ସେଥି ପାଏନ୍‌ଟା ପୁରା ବାହାରି ଯିବା। ତାର୍ ପଛେ ମୁଇଁ ସେଥି ମସଲା ଦେବି। ଏଛେନ୍ ନି ମସଲା ଦିଏଁ, ଏଛେନ୍ ଖାଲି ନୁନ୍ ଆଉ ହଲ୍ଦି, ମିର୍ଚା କରି ସାନି କରି ଶିଶି ଥି ଭରି ଦଉଛେଁ। ଗୁଟେ ଶିଶି ତ ଭରି ନି ହୁଏ, ମୁଇଁ ଆଉ ଯୁଡ଼େ ଶିଶି କରବି ବୋଲେ ଯାଇକିରି ଭରି ହେବା ହେତି। ଆଉ ସେ ନୁନ୍‌କେ ବି ତାହାଦି ଦେଇଦେମି ଜାନିକରି। ଦେଖୁନ୍, ସେ ନୁନ୍‌ଟା ପୁରା ସେ ବୁରୋ ଥି ଭେଦି ଯିବାନି, ତ ସେ ଆଚାର୍‌ଟା ଭଲ୍ ଲାଗ୍ବା। ଦେଖୁନ୍, ମୁଇଁ ନୁନ୍‌କେ ଖାଲି ଭରୁଛେଁ ଏଛେନ୍‌କା। ଖାଲି ଆଚାର୍, ମାନେ ଲେମ୍ବୁକେ, ମାନେ ଲେମ୍ବୁ କହେସି, ଇ ବୁରୋକେ ନି ଭରବା। ଦେଖ, ଯୁଡ଼େ ହେଇଗଲା, ଯୁଡ଼େ ଥି ଭରି ଦେଇଛେଁ। ଏଟାକେ ଖରା ଥି ଏଛେନ୍ 2-4 ଦିନ୍ ଦେଖାବି, ତାର୍ ପଛେ ସେଥି ମସଲା ଯେନ୍ ଯେନ୍‌ଟା ଲାଗ୍ବାର୍ କଥା ସେଟା ଦେବି, ତେଲ୍ ଦେବି। ଆଉ ଏଇଟା ଖରା ଥି ମୁଇଁ ରଖି ଦଉଛେଁ। ଦେଖୁନ୍, ଏନ୍ତି ବନାସି ମୁଇଁ ଆଚାର୍, ବୁରୋ ଆଚାର୍। ଦେଖଲେ ପାଏନ୍ ବାହାରି ଯିବା ଯାହାକେ ହେଲେ ବି। ଇ ଆଚାର୍ ହେଲା ପରେ ତ 2 ଦିନ୍ ବି ନି ରହେ ଲେଖେ ଲାଗୁଛେ, ମୁଇଁ ନିଜେ ନ ଖାଇଦେମି। ରଖବାର୍ ଲାଗି କାଣା, ଥରେ ଯଦି ହାତ୍ ଯିବା ବେଲେ ସେ ହାତ୍‌ଟା ସେ ଖାଲି ବୁରୋ ଆଚାର୍ ନିକେ ଯିବା। ଇଟା ସେ ନୁନ୍ ଏ, ନୁନ୍‌ଟା ଦେଖ, ଇ ନୁନ୍‌କେ ମୁଇଁ ଯେତ୍କି ରହିଯାଇଛେ, ଫେର୍ ପଛେ ସେ ନୁନ୍‌କେ ଫେର୍ ସେଥି ଦେଇଦେମି, ଯେତ୍କି କମ୍ ବେଶୀ ଲାଗ୍ବା ବେଲେ। ହେଥିଲାଗି ଭାଜି କରି ରଖ୍ଲା ନୁନ୍‌କେ ଫେର୍ ମୁଇଁ ରଖିଦେଇଛେଁ। ଏଟାକେ ଭାଜି କରି ଆପଣମାନେ ଦେବେ ବୋଲିକରି କହୁଛେଁ। ମାନେ ଖାଲି ନୁନ୍‌କେ ନି ଦେଇଦେବେ, କେହନି ଆଚାର୍ ଥି ଭାଜ୍ଲା ନୁନ୍‌କେ ଦେବେ କହିକରି ମୁଇଁ ନୁନ୍‌କେ ଆପଣମାନଙ୍କୁ ଦେଖଉଛେଁ, ଦେଖ। ଆଉ ଇ ନୁନ୍‌ଟା ଥଣ୍ଡା କରବାର୍ ଲାଗି ମୁଇଁ ପ୍ଲେଟ୍ ଥି ରଖିଥିଲି, ବହୁତ ଗରମ ଥିଲା। ଆଉ ଏନ୍ତି ଆଚାର୍ ବନାବାରେ 2, 3, 4 ଦିନ୍ ଖରାଥି ରଖ୍ମି ଆଚାର୍ ଡବାମାନକୁ। ଦେଖୁନ୍ ଆଜ୍ଞା ଆମର୍ କେନ୍ତା ଖାଉଛନ୍ ଯେ। ଆଜ୍ ଖିଚଡ଼ି କରିଥିଲି ତାକର୍ ଲାଗି, ଖିଚଡ଼ି, ଆଲୁ କର୍ଲା ଭଜା, ଆଉ ବରେ ଶାଗ୍, ଟମାଟର୍ ଖଟ୍ଟା ଆଉ ସଲାଦ୍। ସେ ବସିକରି ଖାଉଛନ୍, ଡ୍ୟୁଟି ଯିବେ କହିକରି ଜଲ୍ଦି ଜଲ୍ଦି ରାନ୍ଧିଥିଲି ଯେନ୍ତା ସେନ୍ତା କରିକରି। ଯଦି ମୋର୍ ଚ୍ୟାନେଲ୍କେ ଆପଣମାନେ ପସନ୍ଦ କରୁଛନ୍, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର୍ କରବେ ଆଉ ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ। ଠିକ୍ ଅଛେ, ରଖୁଛେଁ, ବାଏ, ଟାଟା, ନମସ୍କାର ମୋର୍ ଆପଣମାନଙ୍କୁ।